ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ଠାକୁରାନୀ। ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଜି ହଉଛେ 6 ତାରିଖ, ଆର୍ ଇଟା 10 ବାଜି ଗଲାନ। ଦେଖୁନ୍, ଇଆଡ଼େ ମୁଇଁ ଗୁଟେ କରେଇ ଆଡ଼େ ଇଟା ପିଆଜ୍ ଦେଇକରି ଇଟା ଶାଗ୍ କରବାର୍ ଲାଗି ପିଆଜ୍ ଦେଇଛେଁ, ଆର୍ ଗୁଟେ ସେଟାରେ ତେଲ୍ ସୁର୍ଷୋ ପକେଇଛେଁ ଆଲୁ ଭାଜବାର୍ ଲାଗି। ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ। ଇଟା ଆଜିକା ଆମର୍ ଘରକେ ଦାଦା ଘରେ ଆସବେ ବୋଲେ ମୋର୍ ନାନୀ ହଜବେଣ୍ଡ ଘରେ ଆସବେ, କାର୍ଡ ଦେଇ ଆସବେ। ତାକର୍ ଭାଇ ଗୁଟେକର୍ ମ୍ୟାରେଜ୍ ଅଛେ ଯେ କାର୍ଡ ଦେଇ ଆସବେ। ହେଥିର୍ ଲାଗି ତାକର୍ ଲାଗି ଇଟା ରନ୍ଧା ହଉଛେ। ଦେଖୁନ୍, ତାମେ ମାନେ ସାଧା ଖାଇବେ କିନି, ଶନିବାର ସେମାନେ ନି ଖାନ୍, ସେଥିର୍ ଲାଗି ଇଟା ସାଧା ରନ୍ଧା ହଉଛେ। ଦେଖୁନ୍, ଦେଖେଇ ଦଉଛେଁ, ଦୁଇ ଆଡ଼େ ବସେଇ ଦେଇଛେଁ ଜଲ୍ଦି ଜଲ୍ଦି ହେବା ବୋଲିକରି। ଇ ସାଇଡ୍ ଆଡ଼େ ଶାଗ୍ ଦେଇଦେନିନ, ଇଟା ପିଆଜ୍ ଲାଲ୍ ହେଇଯାଇଥିଲାନ, ଶାଗ୍ ଦେଇ ଦଉଛେଁ ଇଟା। ଦୁଇ ଜଣ କି ତିନ୍ ଜଣ ଆସବେ କାଁ ହେଲେ କାର୍ଡ ଦେଇ। ଦେଖୁନ୍, ଇଟା ମୁଇଁ ଶାଗ୍ ବସେଇ ଦେନିନ। ଶାଗ୍ ବହୁତ ଭଲ୍ ଲାଗ୍ସି, ଭାଜି ଶାଗ୍ ଫେଭରାଇଟ୍ ଏ। ଦେଖୁନ୍, ମତେ ତ ଭାଜି ଶାଗ୍ ବହୁତ ଭଲ୍ ଲାଗ୍ସି, ଆପଣମାନଙ୍କୁ କେନ୍ତା ଲାଗ୍ସି ଯେ? ଦେଖୁନ୍, ଇଟା ଶାଗ୍ ଦେଇଦେନି, ପୁରା ପେକ୍ ହେଇଛେ କରେଇ। ଇ ସାଇଡ୍ରେ ବି ମୁଇଁ ପିଆଜ୍ ଭାଜି ଦଉଛେଁ ଭଲ୍ କରି। ଇଟା ଆଲୁ ଭାଜବାର୍ ଲାଗି ଇଟା ପିଆଜ୍ ଆର୍ ମିର୍ଚା ଦେଇଛେଁ। ଦେଖୁନ୍, ଇଟା ଆମର୍ ବାବୁ ବହୁତ ଭଲ୍ ଲାଗ୍ସି, ତାର୍ ଫେଭରାଇଟ୍ ଏ ଆଲୁ ଭଜା। ଜାଣା ବି ରାନ୍ଧିଥିଲେ ମମି ଆଲୁ ଭାଜ କହେସି, ଆଲୁ ଭଜା ଏକା ତାର୍ ଫେଭରାଇଟ୍ ଏ। କିଛି ନି ବି ହଲ୍ଦି ନୁନ୍ ଦେଇକରି ଭାଜଲାଟା ସେ ମନ୍ କରସି। ଇଟା ତାର୍ ଲାଗି ଆଲୁ ଭାଜି ଦଉଛେଁ, ଆର୍ ସବକେ ବି ଟିକେ ଟିକେ ଦେଇଦେମି। ଦେଖୁନ୍, ଇଟା ଆଲୁ ଦେଇଛେଁ, ଆଲୁ ଭଜା ବସା ହେଇଛେ। ଦେଖୁନ୍, ଆର୍ ମୋର୍ ଦାଦା ତ ନି ଖାଏ, ହେଥିର ଲାଗି ତାର୍ ଲାଗି ଇଟା ସୁଖା ଜୁରି ଚୁଟେଇ ଦେମୁ ଫେର୍ ଘେ। ସୁଖା ଜୁରି ଖାଏମି, ମୋର୍ ଲାଗି ସୁଖା ଜୁରି କରିଦିଅ ବଏଲା। ଦେଖୁନ୍, ଆପଣମାନଙ୍କୁ ସୁଖା ଜୁରି ବାଛୁଥିନି, ଇଟା ଦେଖେଇ ଦଉଛେଁ। ଇଟା ଦେଖୁନ୍, ଇଟା ମୁଇଁ ହେଣ୍ଡୁଆ ଭାଜି ସାରନିନ ଟିକେ, ହେଣ୍ଡୁଆ ଭାଜି ଦେଲେ ଭଲ୍ ଲାଗ୍ସି। ସୁଖା ଝୁରିକେ ବି ଭାଜି କରି ରଖିଦେନିନ, ମିର୍ଚାକେ ବି ଭାଜି କରି ରଖିଦେଇଛେଁ। ଇଟା ଦେଖୁନ୍, ହେଣ୍ଡୁଆ ଉପରେ ମୁଇଁ ପାତଲଘଟା ଦେଇ ଦେଇଛେଁ। ଦେଖୁନ୍, ପାତଲଘଟା କେତେଟେ ଦେଇଛେଁ, ପାତଲଘଟା ଜହ ଲାଗଲେ ଏକା ସୁଖା ଝୁରି ଭଲ୍ ଲାଗ୍ସି। ଦେଖୁନ୍, ପାତଲଘଟା କେତେଟେ ଦେଇଛେଁ ପୁରା। ହେଣ୍ଡୁଆ କମ୍ କି ପାତଲଘଟା ବହୁତ ଜହ। ଦେଖୁନ୍ ଆପଣମାନେ, ଆର୍ ସୁଖା ଜୁରି ଯେନ୍ ଭାଜିଥିନି ଆର୍ କଞ୍ଚା ମିର୍ଚା ଯେନ୍ ଭାଜି କରି ରଖିଥିନି, ଦେଖୁନ୍, ତାର୍ ଉପରେ ମୁଇଁ ଦେଇଦେମି ଇଟା। ପାତଲଘଟା ଟିକେ ସିଝି ସିଝି ଆସଲେ ଦେଇଦେମି ତାର୍ ଉପରେ, ପୁରା ମସ୍ତ ଲାଗ୍ବା। ଦେଖୁନ୍, ଇଆଡ଼େ ମୁଇଁ ଶାଗ୍ ହେଇଗଲାନ, ଇଟା ପୁରା ରେଡି ହେଇଗଲାନ ଶାଗ୍ ମୋର୍। ଟିକେ ଟିକେ ପାନି ପାନି ଅଛେ, ଟିକେ ଶୁଖିଗଲେ ଶାଗ୍ ପୁରା ହେଇଯିବା ଠିକ୍। ଇଟା ଆଲୁ ଭଜା ବି ମୋର୍ ଇଆଡ଼େ ହେଇଗଲା। ଇଟା ଦେଖୁନ୍, ମୋର୍ ଦାଦା ପନିର୍ ଆନିଦେଲେ। ଆର୍ ଇଟା ପନିର୍ ରନ୍ଧ, ସାଧା ବାଲେ ମାନେ ଖାଏବେ, ଦାଦା ଘରେ ଖାଏବେ, ଆଜ୍ ତ କିଛି ନି କନ୍ ଶନିବାର କହିଲେ। ଇଟା ପନିର୍କେ ଛାନୁଛେଁ ମୁଇଁ, ଦେଖୁନ୍। ଇହାଦେ ମୁଇଁ ପୁରା ହଲ୍ଦି ପାନି ରଖିଛେଁ, ସେଥି ପନିର୍କେ ଦେମି ସେଥି ବୋଲିକରି। ପିଆଜ୍ କାଟିଦେନିନ, ଇଟା ଟମାଟର୍ ଥୁଇଛେଁ, ଅଦା ଲେସୁନ୍ ପେଷ୍ଟ କରିଛେଁ, ଇଟା ଫିର୍ ଆପଣମାନଙ୍କୁ ଦେଖେଇ ଦଉଛେଁ। ପେଷ୍ଟ କରି କରି ରଖିଥିନି ଇଟା। ଇଟା ମସଲା ଲଗାବାର୍ ଲାଗି ଉଇଲ୍ ୱାଇଲ୍ ଦେଇ ସାରିନିନ, ଟମାଟର୍ ପେଷ୍ଟ ଦେଇ ସାରିଥିନି, ଇହାଦେ ଟମାଟର୍ ଦେଇ ଦେଇଛେଁ ତାର୍ ଉପରେ। ଦେଖୁନ୍, ସବୁ ମସଲା ଗୁଣ୍ଡ ଗୁଣ୍ଡା ମାନେ ଦେଇ ସାରିଥିନିନ। ଇଟା ଦେଇ ଦଉଛେଁ ସବୁଆଡ଼େ ମସଲା, ଟମାଟର୍ ଟିକେ ସିଝି ଯାଉ। ଦେଖୁନ୍, ଟମାଟର୍ ସିଝି ସିଝି ଆସ୍ଲାନ। ଦେଖୁନ୍, ମସଲା ହେଇ ବସ୍ଲାନ ପୁରା, ଟମାଟର୍ ବି ପୁରା ସିଝିଲାନ। ଏଥିଆରେ ଗରମ ମସଲା ଦେଇଛେଁ, ନମକ୍ ଟିକେ ଦେଇ ଦେଇଛେଁ, ଏଟା ସିଝିବା ବୋଲିକରି। ଟମାଟର୍ ତ ପେଷ୍ଟ କରିଥିନି, ଟମାଟର୍ ତ ସିଝିଥିବା ଏକା, ହେଲେ ଫିର୍ ବି ମୁଇଁ ଏଟା ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖୁନ୍, ମୋର୍ ମସଲା ହେଇଗଲାନ ପୁରା, ମୋର୍ ମସଲା ହେଇଗଲାନ। ତାର୍ ଉପରେ ଇହାଦେ ମୁଇଁ ପନିର୍ ଯେନ୍ ଛାନିଥିନି, ତାର୍ ରଖି ଚିପି ଚିପି ଦେଇ ଦେଇଛେଁ ସେଥି। ବେଶୀ ପନିର୍ ନି ଆନିଥି, କମ୍ ଆନିଥି, ସେ ତିନ୍ ଲୋକ୍ ଖାଏବେ ବୋଲିକରି। ଆମର୍ ଘରେ ପନିର୍କେ ପସନ୍ଦ ନି କରନ୍, ହେଥିର୍ ଲାଗି କମ୍ ପନିର୍ ଇଟା ରାନ୍ଧିଛେଁ। ଦେଖୁନ୍, ଆପଣମାନେ କେନ୍ତା ରାନ୍ଧସନ୍ ଯେ ପନିର୍ ତରକାରୀ। ମୁଇଁ ତ ପନିର୍ ତରକାରୀ ଏନ୍ତା ରାନ୍ଧସି। ଆପଣମାନେ ଆଶା କରୁଛେଁ ବହୁତ ଭଲସେ ରାନ୍ଧୁଥିବେ। ମୁଇଁ ବାକି ଏନ୍ତା ରାନ୍ଧସି। ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ ମତେ, କମେଣ୍ଟ କରବେ ଆର୍ ବତାବେ। ଦେଖୁନ୍, ମୋର୍ ପନିର୍ ତରକାରୀ ହେଇଯାଉଛେ ନ। ଇହାଦେ ପୁରା ଶୁଖା ଶୁଖା ହେଲା, ପାନି ଟିକେ ଦେଇ ଦେଇଛେଁ। ଦେଖୁନ୍, ହେଇ ଆସ୍ଲାନ ଏଟା ପନିର୍। ଟିକେ ଟିକେ ଡବକି ଯିବା ବେଲେ ପନିର୍ ତରକାରୀ ହେଇଯିବାନ। ଦେଖୁନ୍, ଏଟା ମୋର୍ ପନିର୍ ତରକାରୀ ଡବକୁଛେ, ହେଇଯିବା ଇହାଦେ। ମୋର୍ ପନିର୍ ତରକାରୀ ହେଇଗଲାନ। ଦେଖୁନ୍, ପୁରା ସୁଖା, ବିଲକୁଲ ଝୋଲ୍ ନି କରେ। ଇଟା ସଲାଡ୍ କାଟିଦେଲିନ ଦେବାର୍ ଲାଗି, ସମସ୍ତେ ଆସ୍ଲେ ଦେମୁନ ସାଙ୍ଗେ ସାଙ୍ଗେ ଖାନା ବୋଲିକରି। ଇ ଟାଇମ୍ 1-1:30 ବାଜି ଯାଇଥିଲାନ। ଦେଖୁନ୍, ଇଟା ମୁଇଁ ଇଟା ରାନ୍ଧିଛେଁ, ସେ ଥାଲିରେ ବାଢ଼ିଛେଁ। ଦେଖ, ସେମାନଙ୍କର୍ ଲାଗି ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖୁନ୍, ଇଟା ହେଲା ସବୁ ଜିନିଷ୍ ବାଢ଼ି ଦେଇଛେଁ, ଦେଖେଇ ଦଉଛେଁ ଆପଣମାନଙ୍କୁ କାଣା କାଣା ମୁଇଁ ରାନ୍ଧିଥିନି ଯେ। ଦେଖୁନ୍ ସବୁ। ଥାଲି ମାନଙ୍କୁ ଇଟା ବାଢ଼ି ଦେଇଛେଁ। ସେମାନେ ମାନେ ଆସ୍ଲେ, ସେମାନେ ଆସିଗଲେନ, ସେମାନଙ୍କୁ ଖାଇବାକେ ଦେବାର୍ କାଜି ଇଟା। ଦେଖୁନ୍, ଦେଖେଇ ଦଉଛେଁ ଆପଣଙ୍କୁ। ଇଟା ସେ ଦାଦା ଘର୍ ମାନେ ଆସ୍ଲେନ, ଇଟା ବାପା ଘରକେ ଜୁହାର୍ କରୁଛନ୍। ଇଟା ବାପାର୍ ଆର୍ ଗୁଟେ ସମଧି। ଇଟା ଆସୁଛନ୍, ଦେଖୁନ୍, ବାହାରେ ଜୁଗିଛନ୍ ଦାଦା। ଇଟା ମୋର୍ ନାନୀର୍ ହଜବେଣ୍ଡ, ଇଟା ତାକର୍ କାକା ଶଶୁର୍ ଗୁଟେ ଲାଗବେ। ଇଟା ସବକୁ ଖାଇବାକେ ଦଉଛୁଁ, ତାହାକୁ ବସି ନି ପାରନ୍, ଟେବୁଲ୍ରେ ଦଉଛୁଁ। ଯଦି ଛୋଟିଆ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରି ବତାବେ। ରଖୁଛେଁ, ବାଏ।